ତ ଆଜି ଆମେ ସଂଖ୍ୟାର ଯୋଗ କାଣା ଜାଣମା? ସଂଖ୍ୟା ଯୋଗ। ଦେଖ, ମୁଇଁ ତମକେ ଯଦି କହେଲି 1 ପ୍ଲସ୍ 2 ପ୍ଲସ୍ 3 ପ୍ଲସ୍ 4, ଏନ୍ତା କରି କରି ଆମେ 10 ତକ୍ ଯୋଗ, କେତେ ହେବା? ଯଦି 1ରୁ 10 ତକ୍ ମିଶାଲେ କେତେ ହେବା? କିଏ କହିପାରବ? କହିପାରମା? 1, 2, 3, 4। 1 ଯୋଗ 2 ଯୋଗ 3 ଯୋଗ 4 ଯୋଗ 5 ଯୋଗ 6 ଯୋଗ 7 ଯୋଗ 8 ଯୋଗ 9 ଯୋଗ 10। 10 ତକ୍ ଯଦି ମିଶାମା, ଇନ କେତେ ହେବା? କିଏ କହିପାରମା? କିଏ କହିପାରବ କେ, ଇନ କେତେ ହେବା? କହିପାରବ? ଆମେ ସାଙ୍ଗେ ସାଙ୍ଗେ ନି କହିପାରୁ, ହେଲା? କିନ୍ତୁ କହି ବି ଦେଲା। ତମେ ମନେକର ଇହାଦେ ଡଟ୍ ଖାତା ବାହାର କଲ, ଆଉ କାଣା କଲା? ଇନ ଯୋଗ କଲା, 1, 2, 3, 4, 5, 6, ଏନ୍ତା କରିକରି ଆମେ କେତେ ତକ୍? 10 ତକ୍ ଯଦି ଯୋଗ କଲା, ତ ଜାଣି ପକାବ କେତେ। କିନ୍ତୁ ମୁଇଁ ତମକେ ଯଦି କହେଲି 1 ଯୋଗ 2 ଯୋଗ 3 ଯୋଗ 4 ଯୋଗ 100, କେତେ ହେବା? କହିପାରମା? ନାଇଁ କହିପାରୁ। କିନ୍ତୁ ମୁଇଁ ତମକେ ଯଦି କହେଲି ଇନ 1 ଯୋଗ 2 ଯୋଗ 3 ଯୋଗ 4, ଏନ୍ତା କରି କରି ଯୋଗ 1000, କେତେ ହେବା? କହିପାରମା? କିନ୍ତୁ ମୁଇଁ ତମକେ ଆଜି ଗୁଟେ ଛୋଟ ଟ୍ରିକ୍ ବତାମି। ଦେଖ, ଟ୍ରିକ୍ କାଣା ଦେଖ। ଆମେ କାଣା କର୍ମା? 1 ଯୋଗ 2 ଯୋଗ 3 ଯୋଗ 4 ଯୋଗ ଏନ୍ତା କରି କରି 10 ତକ୍ ଅଛେ ସଂଖ୍ୟା, ହେଲା କି ନାଇଁ? ତ ଆମେ ଦେଖମା ଯେ ବଡ଼ ସଂଖ୍ୟା କେନ୍ଟା ଅଛେ। ବଡ଼ ସଂଖ୍ୟା କେତେ? 10। ବଡ଼ ସଂଖ୍ୟା କେତେ? ତାର ଅଧା କେତେ? 10ର ଅଧା, 10ର ଅଧା କେତେ? 5। 10ର ଅଧା 5। ତ ଇଟାକେ ଡବଲ ଲେଖିଦେମା, 5କେ ଡବଲ। ତ 1ରୁ 10 ମିଶାଲେ କେତେ ହେବା? 55। କେତେ ହେବା? କେନ୍ତା କଲି ଜାଣିପାରିଲ କି ନାଇଁ? ଇ ବଡ଼ ସଂଖ୍ୟାର ଅଧା କରିଦେଲି, 10ର ଅଧା 5, 5କେ ଡବଲ ଲେଖିଦେଲି ଇନ, 55। ସେନ୍ତା ଇନ କେତେ ହେବା ଦେଖ, 1ରୁ 100 ତକ୍ ମିଶାବାର୍ ଲାଗି କହେଲି। ହଁ, 100ର ଅଧା କେତେ? 50। 100ର ଅଧା, ତ ଇନ ଡବଲ ଲେଖିଦେମି, 50, 50। 1ରୁ 100 ତକ୍ ମିଶାଲେ ହେତ୍କି ହେବା। ଜାଣିପାରିଲା? ସେନ୍ତା 1000ର କେତେ ହେବା? 500। 1000ର କେତେ ହେବା? 500। ତ ଇନ ମୁଇଁ କେତେ ଲେଖ୍ମି? 500, 500। 1ରୁ 1000 ତକ୍ ମିଶାଲେ ହେତ୍କି। ଆଉ ତମେ ଯଦି କାଣା କର୍ମା, ଆମେ ମିଶେଇ ବସ୍ମା ଡଟ୍ ଖାତା ଧରିକରି, 1ରୁ 1000 ତକ୍ କେତେ ଦିନ ମିଶାବ ତମେ? ଦିନ ଭେର ମିଶାଲେ ବି ତମେ ମିଶେଇ ନାଇଁ ପାର। ବୁଝିପାରିଲା କି ନାଇଁ? ହେଲା? ମିଲି, ଜାଣିପାରିଲା? ଆଚ୍ଛା, ତ ଏଥର ତମେ ମିଶେଇ ପାରବ 1ରୁ ଯଦି ଲାଖେ।